ଯେ ବାବା, ଏଇ ଖାତାରେ ଆର୍ ବାକି ଲୋକର ନାଁ ମାନ ଚଢ଼ା ହେଇଛେ, ସେମାନଙ୍କର କିଛି ତାଙ୍କର ବିଷୟରେ କହିବେ ଆର୍। ହଁ, ହଁ। ବୋଇଲେ ଏଇଟା ଦେଖ, ତୁମର କଳାହାଣ୍ଡି ଲୋକ ଏଇଟା। ହଁ। ଆମେ ହଉଛେ ପାଟନା କିନି। ହଁ। ଏଟା ତ କଳାହାଣ୍ଡିର, ବୋଇଲେ ଏଟା ହଉଛେ କତେ ସେ ଉପରେ ଅଛେ ଗୋଟେ ଘରସଡ଼ା ବୋଲିକରି। ସେ ଗାଁ ଲୋକ ଏଟା କେସିଙ୍ଗା ନେ କେତେ ଲୋକର ବରଦାୟ ହେଲା କିନି, ସେ ଲୋକର କଥା ଶୁନିକରି ତାରପରେ ଏଇ ଲୋକ ଆସଲେ। ହଁ। ଆସଲା ପରେ ଭଗବାନ ସେ ଲୋକ ପାଲି ଦେଲେ। ହଁ। ପାଲି ଦେଲା ପରେ ଏଇ ପୁତ୍ରଟା ହେଇଛେ। ବୁଝିଲ କି ନି? ହଁ, ଯାର ନାଁ କି ଆମର ସୌମ୍ୟ ରଞ୍ଜନ। ହଁ, ସୌମ୍ୟ ରଞ୍ଜନ। ହଁ, ହଁ। ତ ତାର ବୁଆର ନାଁ ହେଲା, କାଣା ଲେଖା ହେଇଛେ ଏଟା? ନରେନ୍ଦ୍ର ବିଶି। ନରେନ୍ଦ୍ର ବିଶି, କୁମଲେଣୀ ବିଶି। ହଁ। ଆର୍ ତାର ପୁଅର ନାଁ? ସୌମ୍ୟ ରଞ୍ଜନ ବିଶି। ସୌମ୍ୟ ରଞ୍ଜନ ବିଶି। ଅଥବା ଇ ବାବୁ ଜନମ ତାରିଖ ବି ଦେଖ ନେ ଦେଇଛେ। ବାବୁ ବହୁତ ବଡ଼ ହେଇଯାଇଥିବେ ନା, ହଁ। ଯେହେତୁ ତାଙ୍କର ଜନମ ଡେଟ୍ ହଉଛେ। ଆଚ୍ଛା, କଲେଜ ପାଖାପାଖି ପଢୁଛନ୍ ନା? ହଏ। 4 ତାରିଖ 2 ମାସର 2003 ମସିହାରେ ଜନ୍ମ ହେଇଛନ୍। ଏବେ କଲେଜ ପଢୁଥିବେ। ଇଆଡ଼େ ଶୁନ, ହଁ। ଗୋଟେ ଦେବତା ଏନ୍ତା ଲାଗିଥିଲା ମାତାଙ୍କୁ, ନାଇଁ ହେଇପାରୁଥିଲା ନା। ହଁ। ତାଙ୍କୁ ଗୋଟେ ପରାଚିତ କଲି। ହଁ। ଆଉ କେନ୍ ଆମର ପରାଚିତ ଯେତେବେଳେ କଲି, ଗୋଟେ ପାରାଟେ ଉଡ଼େଇ ଦେଲି, ପାରା ଫଡ଼ର କରି ମରିଗଲା। ହଁ। ଏନ୍ତା କାଲା ଦେବତା ଲାଗିଥିଲା। ହଁ। ବୋଇଲେ ଆମର କମଲିନୀ ବିଶିକେ। ହେଥିର୍ ଲାଗି ତାର ପୁତ୍ର ତାର ମାନେ ନାଇଁ ହଉଥାଏ। ସେଣୁ ତାଙ୍କୁ ଭଗବାନ କହିଲେ ପରାଚିତ କରି ଉଡ଼େଇ ଦେଲି। ତାପରେ ସେମାନେ କଲେ ଗଲା, ଆଉ ତାପରେ ଓଷ ବାନ୍ଧା ଗଲା। ତାପରେ ସାତ ପାଲି ବି ତାଙ୍କୁ ଦିଆଗଲା। ବୁଝିଲ କି ନି? ଏନ୍ତା ହେଇ କଳାହାଣ୍ଡି ଲୋକ ବି ବହୁତ କଷ୍ଟରେ ଆଉଛନ୍, ଇନ ପଢ଼ାପଢ଼ି ବି ହଉଛନ୍। ଏକ ଲେଖା ଶହେ କଥା ହେଥିଲେ ତାଙ୍କୁ ଲେଖା ହଉ ଆର୍ ତାର ଫଟୋ। ହଁ। ଏନ୍ତା କେ ଦେଖ, ଏଛେନ୍ ତୁମେ ଏଛେନ୍ କାଁ ବୋଲ ବାବା, ଦେଖୁଁ ବୋଲ ଖାତା। ହଁ। ତ ଏକ ଲେଖା କି ନି, ହଁ। ଶହେ କଥା। ହେଲେ ଲେଖା ହେଇଛେ ବୋଲେ ତୁମକୁ ଫଟୋ ମୁଇଁ ଦେଖେଇ ପାରିଲି, ଦେଖେଇ ପାରିଥିଲି ନି। ସେଥିର୍ ଲାଗି ଜୀବନ ମରେ ଚାରି ଯୁଗେ ଅମର, ଭଜି ତୁ ପାରିଲେ ବୈକୁଣ୍ଠ ଯିବୁ, ନହିଲେ ଯମ ଦୁଆର। ସେଥିର୍ ଲାଗି ସେଟା ହେଲା କଥା। କାଁ କରବ ହେଲେ, ତାଙ୍କର ହେନେ ବି ତ ମନ୍ଦିର ଅଛେ ନ, ହେଲେ ମାନେ ପ୍ରକଟ ହଉଛନ୍, ଭଗବାନ ଆଶୀର୍ବାଦ ଦଉଛନ୍, ନବଗ୍ରହ ଖଣ୍ଡନ ହଉଛେ, ଦେବ ଦୃଷ୍ଟି, ନର ଦୃଷ୍ଟି, ଅନେକ କଥାରେ ତାଙ୍କୁ ଚିକିତ୍ସାରୁ ଦେଖ, ତାଙ୍କୁ କେତେ ବର୍ଷ ରହିଯାଇଥିଲା। ତାପରେ କେତେ ବର୍ଷ ରହିଯାଇକରି ସେ ଲୋକ ଟୁଣେ ଶୁନିକରି ସେ ଆସିକରି ଏନ ପାଲନା ତାକୁ କଲେ, ଭଗବାନ କେତେ କଷ୍ଟ ତାଙ୍କୁ ଦେଇଛନ୍। ଗୁଟେ ପୁଅ ନ, ହେଲା? ହଁ। ଯାତ୍ରା ବି ଯାଉଛନ୍।